ତାର ଭାଇମନ, ଇଟା ଆମର୍ ଆଗକେ ଗଣେଶ ପୂଜା ଆଇସିଛେ, ତ ଗଣେଶ ପୂଜା କାଜେ ଆମର୍ ନୂଆଖାଇ କାଜେ ଗଣେଶ ପୂଜା କାଜେ ଦୁଇଟା ମିଶିକରି ଆଇଲାଛେ। ତ ଫାର୍ଷ୍ଟ ଦିନେ ଗଣେଶ ପୂଜା ହେଲେ ପଛର ଦିନେ ନୂଆଖାଇ ଆଏସି। ତ ଦୁଇଟା ଆମର୍ ଗଣେଶ ପୂଜା ନୂଆଖାଇ କାଜେ ଆମର୍ ସଜବାଜ ଚାଲଲାଛେ। ଆଜି ଆମର୍ ଏଇ ଲଗେ ପେଣ୍ଟିଂ କାମ ଚାଲଲାଛେ, ବାହାରେ ମିଶା ସଜବାଜ ଚାଲଲାଛେ। ଇଟା ତ ଗୋଟେ ଲଗେ କିନି ଦରକାର ପଡ଼ତା, ଏଟାକେ ତ ଏଇ ଲଗେ କରିକି ନାଇଁ, ଏଟାକେ ନେଇକିରି ସେ ଲଗେ ସେଟିଂ କରାହେଇସି, ତାର କାଜେ ସଜବାଜ ଚାଲଲାଛେ। ଇତି ଆମର୍ ସଜବାଜ କରବା କାଜେ ଆମର୍ ଚିତାବେଡ଼ା ରାମ ଭାଇ ସହଯୋଗ କରବାଇଛେ, ତାକେ କନେ ବହୁତ ବହୁତ ଧନ୍ୟବାଦ ଦେଉଛେ ଆମର୍ ଇ ଦେଶିଆ ୟୁଟ୍ୟୁବର ତରଫରେ। ଆହୁରି କାଇ ବଲବୁ ନାଇଁ, ସବ୍ ଲୋକ୍ ତ ଜାନବାର ଆଏ ଆଜିକାଲି। ଇଟା ଦେଖବା କେତେ ସୁନ୍ଦର ଚାଲଲାଛେ, 3D design ଗୋଟେ ଘେସିଛେ। 3D ବୋଲେ ଇଂଲିଶ ନେ ବୋଲୁଆତେ, ଆଉ ଓଡ଼ିଆ ନେ କାଇଟା କି ଦେଶୀ ନେ କାଇଟା ମୁଇଁ ନାଇଁ ଜାନେ, ଶୁନିକିରି ସାଙ୍ଗ ବିଛେ 3D ବହୁତ ବଢ଼ିଆ ଡିଜାଇନ କରଲେଛେ। ଗଣେଶ ପୂଜାର ମଣ୍ଡପ ଆଏ, ତ ଇ ମଣ୍ଡପ କାଜେ ସାଜସଜା ଯେନ୍ଟା ଚାଲଲାଛେ, ଇ ଭିତରେ ସାଜସଜା ଚାଲଲାଛେ, ସାଜସଜା ତ କମ୍ପ୍ଲିଟ ନାଇଁ ହେଲାଛେ, ହେଲେ ବି ଆଛେଟା ବହୁତ କାମ ବାକି ଆଛେ। ତ ଆସା ଇ ଭିତରେ ମୁଇଁ ଦେଖାଇବି କେନ୍ତି ଆମର୍ ମହାପୁରୁ ଯେନ୍ ଲୋକ୍ ବସସି, ଗଣେଶ ମହାପୁରୁ ଯେନ୍ ଲୋକ୍ ବସସି, ତାର କାଜେ କେନ୍ତି ତାର ଡିଜାଇନ କରାଯାଇଛେ, କେନ୍ତି ସୁନ୍ଦର କରାଯାଇଛେ, କେନ୍ତା ଭଲ୍ ଦିଖସି, ତାର ହିସାବ ନେ କରାହେଲାଛେ। ଯେନ୍ଟା ମୁଇଁ ଆଗେ ଦେଖାଇଲି, ଏଟା ଇ ଆମର୍ ଇ ପଛବାଟେ ଲାଗସି। ଇ ବାଟେ ଆମର୍ ବାଦଲ ତିଆର ହେଲାଛେ, ଦେଖବାକି ବହୁତ ସୁନ୍ଦର ବନାଇ ଲାଗିଛେ। ଆମର୍ ଯେନ୍ ଇତି ଡିଜାଇନର ମନ ଇତି କେତେ ସହଯୋଗ କରଲାଇଛେ, ଯୋଉ ପିଲାମାନେ ଲାଗି ପଡ଼ିକରି ଏଟା ଗୋଟେ ବହୁତ ସୁନ୍ଦର ବନାଇ ଲାଗିଛେ। ତ ମୂର୍ତ୍ତି ନାଇଁ ଆଇଲାଛେ, ତଲେ କିଛି ନାଇଁ ପାରଲାଛେ, ତ ଆଇଲଗର ଡିଜାଇନ କାନିକରି ଇତି ବସାଇବେ। ତ ଆମର୍ ଇ ସାଇତ ମଣ୍ଡପ ନେ ଯେନ୍ ସାଜସଜା ଯେନ୍ କରଲାଇଛେ, ଡେକୋରେସନ ଯେନ୍ଟା କରଲାଇଛେ, ତ ଦେଖବା କାଜେ ଇ ଭାଇ ମନକେ, ଗଣେଶ ପୂଜା କମିଟି ଭାଇ ମନକେ ମାନେ ବହୁତ ଧନ୍ୟବାଦ ଦେଉଛେ। ତ ଏତ୍କି କଷ୍ଟ କରି ଏତ୍କି ଭଲ୍ ଜିନିଷ କରଲାଇଛେ, ଏତ୍କି ସୁନ୍ଦର ସଜାଇଲାଇଛେ। ତ ଆହୁରି କିନି ଇ ବାଟେ ସବୁ ସଜାସଜି କରଲେ ଆହୁରି ଭଲ୍ ଦିଖସି। ତ ବାକି ସେ ବାଟେ ଆର୍ କପଡ଼ା ଫପଡ଼ା ମାରିକରି ପୁରା ଫିଟିଂ କରିଦେଲାଇଛେ। ଆର୍ ଇ ବାଟେ ମହାପୁରୁକୁ ବସାଇବା କିନି ଉଚା କରି ବସାଇବା, ତାର କାଜେ ଇତି ଉଚା କରବା କାଜେ ଏଇ ଜିନିଷ ମନ ଆନଲାଇଛେ। ଇଟା ଟ୍ରାକ୍ଟର ପାନର କେଜୁଆଲ କେ କେନ୍ତି କରି ସିଷ୍ଟମ କରବା, ତାର ସିଷ୍ଟମ ତ ନାଇଁ କରଲାଇଛେ। ଟ୍ରାକ୍ଟର ଲୋ କେଜୁଆଲ କେ ଆନଲାଇଛେ, କାଇଟା କାଜେ ଇଟା ତାଙ୍କର ଡିଜାଇନ କରଲା ପରେ କହିବି କେନ୍ତି ସିଷ୍ଟମ କରବେ। ଆଉ ସିଷ୍ଟମ ତ ଏବେ କିଛି ନାଇଁ କରଲାଇଛେ ଆନିକରି। ଆଉ ଏବେ ଭାଇ ମନ ପାଖରେ ମୋବାଇଲ ଲଗେ ଲାଗି ଗଲାଇଛେ, ଆଉ ମୋବାଇଲ ଲଗେ ଡିଜାଇନ ଆନବାଇଛେ। କେନ୍ତା ଗୋଟେ ଡିଜାଇନ ଆନବାଇ, ତାର କାଜେ ଭାଇ ମନ ଲାଗଲାଇଛେ, ଆଉ ମୋବାଇଲ ନେ ଦେଖି ଦେଖିକରି ଭାଇ ମନ ବନାଇବା କାଜେ ଲାଗି ପଡଲାଇଛେ। ଆରେ ଦେଖବାଚିସ୍ ଆମର ଇ ୟୁଟ୍ୟୁବର ଚ୍ୟାନେଲ କେ, ତ ଇଟା ଅଛେ ଆମର ନାଇକଗୁଡ଼ା ମାଝି ସାହିର ଗଣେଶ ପୂଜା ମଣ୍ଡପ। ତ ମାଝିପାରା ଗଣେଶ କମିଟି ଭାଇ ମନ ଆଛେ, ତେମନକେ ବହୁତ ବହୁତ ଧନ୍ୟବାଦ ଦେବି। ଯାହା ହଉ, ତାକର ଗୋଟେ ହିସାବ ନେ ଗୋଟେ ବନାଇ ଲାଇଛେ, ବହୁତ ସୁନ୍ଦର ବନାଇ ଲାଇଛେ। ଲାଇଟ୍ ତ ଫିଟିଂ ହେସି, ଲାଇଟ୍ ତ ଫିଟିଂ ନାଇଁ ହେଲା ଅଛି, ଲାଇଟ୍ ଫିଟିଂ ନାଇଁ ହେଲା। ତ ଗଣେଶ ପୂଜା ହେସି, ଗଣେଶ ପୂଜା ଦିନେ ତ ଇ ଲଗେ ପିଲା ଟୁକି ମନ ନାଚା ଡଗା କରବାଏ। ତାରପରେ ନୂଆଖାଇ ଦିନେ ଗୋଟେ ରାତି ପ୍ରୋଗ୍ରାମ, ନାଇଟ୍ ପ୍ରୋଗ୍ରାମ ଗୋଟେ ବନାଇ ଲାଇଛେ। ତ ନାଇଟ୍ ପ୍ରୋଗ୍ରାମ କରଲାଇଛେ, ଗୋଟେ ଗୋଟେ ତମର ସଙ୍ଗେ କହୁ କହୁ କିନି ବୁଲକି ଯିବିଛେ। ଓ ହେ, ଓ ହୋ ହୋ, ଓ ହେ, ଗୋଟେ ଭାଇ ସାଙ୍ଗ ଅଛେ, ନାଇଁ, ନାଟ ଗୋଟେ ପ୍ରୋଗ୍ରାମ ଅଛି ମାନେ। ନାଟ, କାଇ ନାଟ ପ୍ରୋଗ୍ରାମ ଅଛି, ଭାଇ ମନକେ କିଛି ପଚାରବାର ଅଛି, କାଇ ନାଟ ଆଇନା ଭାଇ ମନ? ପୁରାଣ ନାଟ। ହଁ, ହଁ, ଆହୁରି ଗୋଟେ ଆମର ଭାଇ ଗୋଟେ ସାଙ୍ଗ ଲାଗି ଦୂରଲେ ରାମାୟଣ ନାଟ ହେଇଛେ କନେ, ହନୁମାନ ନାଟ, ରାମାୟଣ ନାଟ, ହନୁମାନ ନାଟ କେ ରାମାୟଣ ନାଟ ବୋଲବେ, ଏଇଟା ନାଟ ହେଇଛି। ତେବେ ଆସବାସ ଭାଇ ମନ ସବୁ ଲୋକ ଦେଖବା କାଜେ ନୂଆଖାଇ ଦିନେ। ହୟ। ଜୁହାର, ରହିଲି।